ସବକୁ ମୋର୍ ନମସ୍କାର, ମୁଇଁ ହେଉଛେ ଆପଣମାନଙ୍କର ଆଗମନ ଆର୍ ଆପଣମାନେ ଦେଖୁଛନ୍ ଆଗମନ 08 ଚ୍ୟାନେଲ୍। ତ ଫ୍ରେଣ୍ଡସ୍ ମାନେ, ଫିର୍ ଥରେ ମୋର୍ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍ ମାନେ, ବହୁତ ଲୋକର କମେଣ୍ଟ ଇ କେତେ ଦିନ ଭିତରେ ବହୁତ ଆସୁଛେ ଯେ ସାର୍, ଆମେ ଫେସ୍‌ର କଲର୍ କେନ୍ତି କରି ଆନି ପାରମା, ଯେନ୍ତି କି ଗୋଟେ ଫେସ୍‌ଟା ଆମେ ଡ୍ର କର୍ମା ସିମ୍ପଲି, ତ ସେଟା କେନ୍ତି କରି ଆନି ପାରମା, ସେ କଲର୍ ଇଫେକ୍ଟଟା, ଯେନ୍ ରିଏଲ୍ ଇଫେକ୍ଟ ଆଉଛେ, ସେଟା କେନ୍ତି କରି ଆନି ପାରମା। ମୁଇଁ ମୋର୍ ଆପଣମାନଙ୍କୁ ଦେଖେଇଦେମି ମୋର୍ ଅନକମ୍ପ୍ଲିଟ୍ ଆର୍ଟଟେ, ଯେନ୍ଟା କି ମୁଇଁ ଖାସ୍ କରି ଭିଡ଼ିଓ ଲାଗି ଏଖା ବନେଇଥିଲି। ଆଉ ତାର୍ ବାଦେ କଥା ହେମା ଯେ କେନ୍ କଲର୍ ପେନସିଲ୍ ୟୁଜ୍ କଲେ ଆମେ ଇ ଟାଇପ୍‌ର ଆର୍ଟ ମାନେ କରି ପାରମା। ତ ଚାଲୁନ୍ ଷ୍ଟାର୍ଟ କର୍ମା ଭିଡ଼ିଓକେ। ପେନସିଲ୍ ବାବଦରେ କହବାର୍ ଆଗରୁ ମୁଇଁ ଗୋଟେ କଥାଟେ କହିଦେମି ଆପଣମାନଙ୍କୁ ଯେ ଆପଣମାନଙ୍କର କଲର୍ ପେନସିଲ୍ କେତେ ପ୍ରାଇସ୍‌ର ଆପଣମାନେ ୟୁଜ୍ କରୁଛନ୍, ସେଟା ଆପଣମାନକେ କିଛି ମାଇନେ ନାଇଁ ରଖେ, ବଟ୍ ଆପଣଙ୍କ ସ୍କିଲ୍ ଯେତେ ଅଛେ, ଆପଣ ଯେତେ ଆର୍ଟକେ ଡେଭଲପ୍ କରିଛନ୍, ତ ସେଟା ମାଇନେ ରଖ୍ସି। ତ ଆପଣମାନେ ଇଟା ନାଇଁ ଭାବୁନ୍ ଯେ ବେଶୀ ପଇସାର କଲର୍ ପେନସିଲ୍ ଆମେ କିଣମା ବେଲେ ଆମର୍ ଆର୍ଟଟା ବେହତର ହେବା, ଭଲ୍ ହେବା। ହଁ, ମାନୁଛେଁ, ହେଲେ ଆପଣମାନଙ୍କର ଛୋଟ୍ ପେନସିଲ୍, ଯେନ୍ଟା କି ଆମର୍ ଫେବର କାଷ୍ଟଲର ହେଲା, କେମଲିନ୍‌ର ହେଲା, ଯେଟା 25 ଟଙ୍କା, 30 ଟଙ୍କାରେ ଆଏସି, ସେନୁ ଏକା ପ୍ରାକ୍ଟିସ୍ କରବାଟା ଷ୍ଟାର୍ଟ କରୁନ୍ ଆପଣମାନେ। ଆଉ ମୁଇଁ ତ ବ୍ରୁଷ୍ଟୋ କମ୍ପାନୀର ଆର୍ଟିଷ୍ଟ କଲର୍ ପେନସିଲ୍ ୟୁଜ୍ କରସି, 75 ବାଲା। ଆଉ ଇନ 75ଟା ସେଟ୍ ଅଛେ, ତ ଗୁଟେ ସେଟ୍ ଛଅଟା ସେଟ୍‌ରେ ଆମେ ୟୁଜ୍ କରିପାରମା। ତ ଇ ଫେସ୍‌ର ଲାଗି ମୁଇଁ ଯେନ୍ ପେନସିଲ୍ ମାନେ ୟୁଜ୍ କରସି, ଯେନ୍ ରିଏଲ୍ ଇଫେକ୍ଟ ଆଇଛେ, ତ ତାହାର୍ ଲାଗି କମ୍ପଲସରି ଆମେ ହ୍ୱାଇଟ୍ ପେନସିଲ୍‌କେ ୟୁଜ୍ କରିଛେଁ ମୁଇଁ। ଆଉ ତାର୍ ବାଦେ ମୁଇଁ ବ୍ଲାକ୍ କିଛି ଜାଗାରେ ୟୁଜ୍ କରଛେଁ, ଯେନ୍ତି ଆଇ ହେଲା, ଆଇବ୍ରୋସ୍ ହେଲା, ସେ ଜାଗା ମାନକେ ମୁଇଁ ୟୁଜ୍ କରିଛେଁ। ଆଉ ଇଟା ଗୋଟେ ସ୍ପେସିଆଲ୍ ଏ, ଯେନ୍ଟା କି ସିକ୍ରେଟ୍ ଟେକ୍ନିକ୍ସ କହେସନ୍। ତ ଇଟା ମୁଇଁ ଲାଇଟ୍ ପିଙ୍କ ୟୁଜ୍ କରିଛେଁ ଫେସ୍ ଉପରେ, ଯେନ୍ଟା କି ମୁଇଁ ଲାଇଟ୍ ସେଡ଼ିଂ ଯେନ୍ଟା କରିଥିଲି, ତ ସେଟା ଏକା ମୁଇଁ ୟୁଜ୍ କରିଛେଁ ଇନ। ଆଉ ଗୁଟେ କମ୍ପଲସରି ଏ ଇଟା, ଇଟା ବି ବ୍ରାଉନ୍, ଲାଇଟ୍ ବ୍ରାଉନ୍ ଏ। ତ ସେଟା ମୁଇଁ ହର୍ ଏକ ଫେସ୍‌ରେ ଯେନ୍ଟା କି ଡାର୍କ ସେଡ଼ିଂ ମୁଇଁ ଦେବାର୍ ଲାଗି ଚାହିଁଛେଁ, ତ ସେ ଜାଗାରେ ମାନେ ମୁଇଁ ୟୁଜ୍ କରିଛେଁ, ଯେନ୍ତି କି ଆଖି ସାଇଡ଼୍‌ରେ, ନୋଜ୍‌ରେ, ଲିପ୍ସରେ, ଚିକ୍‌ରେ, ଇନ ସବୁରେ ମୁଇଁ ଇ ପେନସିଲ୍‌ଟା ୟୁଜ୍ କରିଛେଁ। ଇଟା ଆଉ ଗୁଟେ ତାପରେ ଲାଇଟ୍ ଅରେଞ୍ଜ ଫେସ୍‌ର ସବୁ ଜାଗାରେ ୟୁଜ୍ ହେଇଛେ ଏଇ ପେନସିଲ୍‌ଟା। ଇଟା ମୋଷ୍ଟଲି ଇମ୍ପୋର୍ଟାଣ୍ଟ ଏ, ଫେସ୍‌ର ସବୁ ଜାଗାରେ ୟୁଜ୍ ହେଇଛେ ଏଇ ପେନସିଲ୍‌ଟା। ତ ଇ ପେନସିଲ୍‌କେ ମୁଇଁ ପହଲା ଆପ୍ଲାଏ କରିଦେଲି, ତାର୍ ବାଦେ ମୁଇଁ ଇ ପେନସିଲ୍‌ଟା ଡାର୍କ ସେଡ଼ିଂ ଉପରେ ମୁଇଁ ଲାଇଟ୍ ଟୁ ଡାର୍କ ହିସାବେ ମୁଇଁ ୟୁଜ୍ କରିଛେଁ। ତ ଆପଣମାନକେ ଦେଖେଇ ଦେବାକେ ଚାହେମି କେନ୍ତି କରି ଲାଇଟ୍ ଟୁ ଡାର୍କ କରାହେସି। ତ ଇ ସାଇଡ଼୍ ଦେଖୁନ୍, ଆପଣମାନକେ ବେଶୀ ଡାର୍କ ଲାଗୁଥିବା, ଯେନ୍ତି କି ମୁଇଁ ଇ ପେନସିଲ୍‌ଟା ୟୁଜ୍ କରିଛେଁ। ତ ଇ ସାଇଡ଼୍ କାଣା ଅଛେ, ଇ ପେନସିଲ୍‌ଟା ପ୍ଲସ୍ ଇ ପେନସିଲ୍‌ଟା ଆଉ ହ୍ୱାଇଟ୍ ପେନସିଲ୍‌ଟା ମୁଇଁ ୟୁଜ୍ କରିଛେଁ। ଓକେ, ତ ଫ୍ରେଣ୍ଡସ୍ ମାନେ, ଆରାମ ସେ ୟୁଜ୍ କରୁନ୍ ପେନସିଲ୍ ମାନକେ, ଯେନ୍ଟା ବି ଆଉଛେ ଆପଣମାନଙ୍କର ପାଖେ। ଆଉ କମ୍ ବଜେଟ୍‌ର ପେନସିଲ୍ ମାନକେ ଏକା ପ୍ରାକ୍ଟିସ୍ କରୁନ୍, ଜହ ବଜେଟ୍‌ର ଘିନୁନ୍ ନାଇଁ। ଆପଣଙ୍କ ସ୍କିଲ୍ ଯଦି ଯେତେବେଲେ ଡେଭଲପ୍ ହେବା, ସେତ୍କି ବେଲେ ଆପଣମାନେ ଭଲ୍ ବ୍ରାଣ୍ଡର ପରଚେସ୍ କରି କରି ଆପଣମାନେ ଘିନି ପାରବେ। ତ ଆପଣମାନଙ୍କୁ ଏ ଭିଡ଼ିଓ ଇନଫରମେସନ୍ ଟିକେ ବି ମିଲିଛେ ବୋଲେ ଲାଇକ୍ କରିଦଉନ୍, ଆଉ ଚ୍ୟାନେଲ୍‌ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରି ରଖୁନ୍, ଏନ୍ତି ହିଁ ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ନେକ୍ସଟ ଭିଡ଼ିଓ ବହୁତ ଜଲ୍ଦି ନେଇକରି ଆସ୍ମି। ତେଣୁକରି ଜୟ ହିନ୍ଦ, ଜୟ ଭାରତ, ଜୟ କୌଶଲ।